ଯେତେ ଜାଣିଛ? ନାଇଁ ଜାନି? ନାଇଁ ଜାନି ବୋଲେ ମତ କର ଜିଦ୍ ଗୁଟେ। ବାବୁ, ମୋର୍ ଚକ୍ର ଥି ଟିକ୍ ଟିକ୍ କରି ଛେଦି ଦେଲି। ଓଏ! କଟା ମୁଡ୍ ଗୁଟେ ବାଟେ ପଡ଼ିଛେ, ସେ ମୁଡ୍‌ଟା ରାମ ନାମ ଉଚ୍ଚାରଣ କରୁଛେ। ତୁମେ ଯେନ୍ ଧରିଛ ଚକ୍ର ଥି, ମୋର୍ ଗୋଡ଼କେ, ମୁଡ୍‌କେ ସବୁ କାଟି ଦିଅ ପ୍ରଭୁ। ମୁଇଁ ମୁକ୍ତି ପାଇଯିମି ବୋଲୁଛନ୍ ସେଇ ମୋର ବଡ଼ ଭକ୍ତି। କାଏ ମନ୍ତର ଦେଲୁ ନ କରି, ଏ ତୋର୍ ନାଁ ଗାଉଛେ, ତୋର୍ ନାଁ ଜପୁଛେ, ତୋର୍ ନାଁ ଗାଉଛେ, ତୋର୍ ନାଁ ଜପୁଛେ, ମୋର୍ ଦୁଃଖେ ଗଲୁ ପାସରି। ଆହାରେ, ଆହାରେ, ଜଟାଧାରୀ, କାଏ ମନ୍ତର ଦେଲୁ ନ କରି। ଆହାରେ, ଆହାରେ, ଜଟାଧାରୀ, କାଏ ମନ୍ତର ଦେଲୁ ନ କରି। ଆହାରେ, ଆହାରେ, ଜଟାଧାରୀ, କାଏ ମନ୍ତର ଦେଲୁ ନ କରି। ଏ ତୋର୍ ନାଁ ଗାଉଛେ, ତୋର୍ ନାଁ ଜପୁଛେ, ତୋର୍ ନାଁ ଗାଉଛେ, ତୋର୍ ନାଁ ଜପୁଛେ, ମୋର୍ ଦୁଃଖେ ଗଲୁ ପାସରି। ଆହାରେ, ଆହାରେ, ଜଟାଧାରୀ, କାଏ ମନ୍ତର ଦେଲୁ ନ କରି। ଆହାରେ, ଆହାରେ, ଜଟାଧାରୀ, କାଏ ମନ୍ତର ଦେଲୁ ନ କରି। ଭାବୁଛେ ମୁଇଁ ମନ୍ଦିର ଯିମି, ତୁମର୍ ପାଦରେ ଗୁରସ୍ ଢାଲେମି। ବାବା ତ ବାବା, ଜଟିଆ ବାବା, ତୁମର୍ ପାଖରେ ମୋର୍ ଦୁଃଖ ଜଣାମି। ଭାବୁଛେ ମୁଇଁ ମନ୍ଦିର ଯିମି, ତୁମର୍ ପାଦରେ ଗୁରସ୍ ଢାଲେମି। ବାବା ତ ବାବା, ଜଟିଆ ବାବା, ତୁମର୍ ପାଖରେ ମୋର୍ ଦୁଃଖ ଜଣାମି। ବାବା ତ ବାବା ତୁମେ ମୋହର, ନାଁ ଗାଉଥିମି ତୋହର। ବାବା ତ ବାବା ତୁମେ ମୋହର, ନାଁ ଗାଉଥିମି ତୋହର। ଏ ତୋର୍ ନାଁ ଗାଉଛେ, ତୋର୍ ନାଁ ଜପୁଛେ, ତୋର୍ ନାଁ ଗାଉଛେ, ତୋର୍ ନାଁ ଜପୁଛେ, ମୋର୍ ଦୁଃଖେ ଗଲୁ ପାସରି। ଆହାରେ, ଆହାରେ, ଜଟାଧାରୀ, କାଏ ମନ୍ତର ଦେଲୁ ନ କରି। ଆହାରେ, ଆହାରେ, ଜଟାଧାରୀ, କାଏ ମନ୍ତର ଦେଲୁ ନ କରି। ସଖା, ଭକ୍ତ ଯଦି ଅତି ଗୁଲଗୁଲାଇ ବାବାକେ ଡାକୁଛେ ରେ ବାବୁ, ଭକ୍ତ ଡାକ ବାବା ବାଧ୍ୟ ହେଇ ଶୁନବେ। ହେତିର୍ କଥାରେ ଅଛେ, ଭକ୍ତ ହିଁ ଭଗବାନ। ଭକ୍ତି ଗୁଟେ, ବିଶ୍ୱାସ ଗୁଟେ ଯାର ଉପରେ ଅଛେ ସଖା, ବାବାକେ ତୁଇ ଯାହିଁ ଡାକଲେ ତୋର ଡାକଟା ଶୁନବେ। କିନ୍ତୁ ବାବାର ଉପରେ ଭକ୍ତିଟେ ବିଶ୍ୱାସଟେ ଥିବାର କଥା। ସବୁ ଜାଗାରେ ବାବା ଅଛନ୍, ସମସ୍ତଙ୍କୁ ଦେଖୁଛନ୍। ବାବା ଡାକ ଶୁନଲେ ମୁଇଁ ଯାଉଛେଁ ନ ସଖା। ଜୀବନ। କାଁ କର୍ମା ସେ? ଗୁଟେ କଥା ରେ ବାବୁ। କାଁ ହେଲା? ଯେ ବି ଆଇଲେ ଇନକେ ତାକର ନାଁ ଗାଁ କହିକିରି ଯାଉଛନ୍। ତମର ନାଁ ଗାଁ ଟିକେ ମତେ ଦରକାର। ବଲେ ମୁଇଁ ଯେନ୍ ଆଇଛେଁ ମୋର୍ ନାଁ ଫେର୍ କହେବାର ପଡ଼ବା? ଓଏ! ଆଁ? ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ, ଏ ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ସଖା, ଭକତର ଭକ୍ତି ଦାନୀ ମୁଇଁ, ଭକତର ଭକ୍ତି ଦାନୀ, ଇ ଭକତର ଭକ୍ତି ଦାନୀ। ଭକତର ଭକ୍ତି ଦାନୀ ମୁଇଁ, ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ, ଭକତର ସଖା। ଏଇ ଭକ୍ତଙ୍କର ବନ୍ଧୁ, ଏଇ ଭକ୍ତଙ୍କର ସଖା ମୁଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋହର ଭକତ କୌଶିକ ନୃପ ଜପୁଥୁଲା ନା ଧରି। ମୁଇଁ ବର ଦେବା ଲାଗି ତାର ପାସକେ ଗଲି ଚତୁର୍ଦ୍ଧା ମୂରତି ଧରି। ମୋହର ଭକତ କୌଶିକ ନୃପ ଜପୁଥୁଲା ନା ଧରି। ମୁଇଁ ବର ଦେବା ଲାଗି ତାର ପାସକେ ଗଲି ଚତୁର୍ଦ୍ଧା ମୂରତି ଧରି। ଏ ବର ନାଗି ମାଗି ମତେ, ଏ ବର ନାଗି ମାଗି ମତେ, ସେ ତ ଦେଲା ତ ଧୋକା, ସେ ତ ଦେଲା ତ ଧୋକା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ଏ ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ସଖା, ସେଇ ମୋର ବଡ଼ ଭକ୍ତ କୌଶିକ ମୁନି। ସେ ମୋର ବଡ଼ ଭକ୍ତ କୌଶିକ ମୁନି। ସଦା ସର୍ବଦା ମୋ ନାଁକେ ସେ ଜପ କରୁଥିଲା। ଆଚ୍ଛା, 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 ଆଚ୍ଛା। ସଦାବେଲେ ମୋ ନାଁକେ ସେ ଗାନ କରୁଥିଲା ରେ ବାବୁ। ଯେତେବେଲେ କୌଶିକ ମୁନିର ପାଖକେ ଗଲି, ବାବୁରେ କୌଶିକ ମୁନି, ତୁଇ ସଦାବେଲେ ମୋ ନାଁକେ ତୁଇ ଜପ କଲୁ, ସଦା ସର୍ବଦା ମୋ ନାଁକେ ତୁଇ ଗାନ କଲୁ, ତୁଇ କାଁ ବର ମାଗୁଛୁ ମାଗ, ମୁଇଁ ତୋତେ ଦେମି ବଏଲି। ହଁ। ଯେତେବେଲେ କୌଶିକ ମୁନିକେ କହେଲି, କୌଶିକ ମୁନି ମତେ କିଛି ବର ମାଗିନି। କିଛି ବର ନି ମାଗଲେ। ସେଇ କୌଶିକ ମୁନି ମୌନ ହେଇକରି ରହିଗଲେ। ହଁ। କୌଶିକ ମତେ କାଣା କହୁଛନ୍ ଜାନିଛ ସଖା? କାଁ ବୋଲୁଛନ୍? କୌଶିକ ବୋଲେ ଗାହେ ଦୟାମୟ, ଯେବେ ଦୟା କଲୁ ମତେ। ଚାଲି ଚାଲି ଦେ ବାଦାମ ହେଉଛେ, କାଣା କହେମି ତୋତେ। କୌଶିକ ବୋଲେ ଗାହେ ଦୟାମୟ, ଯେବେ ଦୟା କଲୁ ମତେ। ଚାଲି ଚାଲି ଦେ ବାଦାମ ହେଉଛେ, କାଣା କହେମି ତୋତେ। ଏ ଚକ୍ରେ ଛେଦି ପକା ଗୋ ହରି, ଏ ଚକ୍ରେ ଛେଦି ପକା ଗୋ ହରି। ମୋର୍ ମୁଡ଼କେ କା, ମୋର୍ ଗୋଡ଼କେ କା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ସେଇ ମୋର ବଡ଼ ଭକ୍ତ କୌଶିକ ମୁନି ମତେ କହୁଛନ୍, ପ୍ରଭୁ, ତୁମ ନାଁକେ ମୁଇଁ ଜପ କରି କରି, ତୁମ ନାଁକେ ମୁଇଁ ଗାନ କରି କରି, ପ୍ରଭୁ, ମୋର୍ ଦେହ ମୁଡ୍ ଛିଡ଼ି ଯାଉଛେ ପ୍ରଭୁ। ତୁମେ ଯେନ୍ ଧରିଛ ଚକ୍ର ଥି, ମୋର୍ ଗୋଡ଼କେ, ମୁଡ଼କେ ସବୁ କାଟି ଦିଅ ପ୍ରଭୁ। ମୁଇଁ ମୁକ୍ତି ପାଇଯିମି ବୋଲୁଛନ୍ ସେଇ ମୋର ବଡ଼ ଭକ୍ତ କୌଶିକ ମୁନି। ଭକତର ଦୁଃଖ ସହି ନ ପାରିଣ ବୈକୁଣ୍ଠପୁରକୁ ଗଲି। ବାଟେ ଯେତେ ହୃଦେ ପାପ ଥିଲା ଟିକ୍ ଟିକ୍ କରିଦେନି। ଅନ୍ନ ଛତ୍ର ଦିଟା କରିକି ତଥାପି କରିପାରିନି ନା। ଭକତର ଦୁଃଖ ସହି ନ ପାରିଣ ବୈକୁଣ୍ଠପୁରକୁ ଗଲି। ଆରେ ବାଟେ ଯେତେ ହୃଦେ ପାପ ଥିଲା ଟିକ୍ ଟିକ୍ କରିଦେନି। କଟା ମୁଠା ରଟୁଥିଲା, ଏ କଟା ମୁଠା ରଟୁଥିଲା ରାମ ନାଁଟା, ସେ ତ ମୋର୍ ନାଁଟା। ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ଏ ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ସେଇ ମୋର ବଡ଼ ଭକ୍ତ କୌଶିକ ମୁନି ଦୁଃଖକେ ମୁଇଁ ସହି ନାଇଁ ପାରଲି। ଯେତେବେଲେ କୌଶିକ ମୁନି ଦୁଃଖକେ ସହି ନାଇଁ ପାରଲି ସଖା, ବୈକୁଣ୍ଠପୁର ଯେତେବେଲେ ଗଲି, ବାଟେ ତାର ଦିହେ ଯେତେ ହୃଦେ ପାପ ଥିଲା, ମୋର୍ ଚକ୍ର ଥି ଟିକ୍ ଟିକ୍ କରି ଛେଦି ଦେଲି। ତାର ଯେତେ ପାପ ଥିଲା, ମୋର୍ ଚକ୍ର ଥି ଟିକ୍ ଟିକ୍ କରି ଛେଦି ଦେଲି। ତାର ମୁଡ଼କେ ଅଲଗା କରିଦେଲି, ଦେହକେ ଅଲଗା କରିଦେଲି, ତାର ହାତକେ ଛେଦି ଦେଲି, ଗୋଡ଼କେ ଗଲେ ଛେଦି ଦେଲି, ତାହାକେ କାଟି ଦେଲି ଗଲେ, ମୁଡ଼ଟା ମୋର୍ ନା ସଦାବେଲେ ଜପ କରୁଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ମୋର କେଡ଼େ ଭକ୍ତ କୌଶିକ ମୁନି। ଦୁର୍ବାସା ମହର୍ଷି ଭକ୍ତି ଭାବ ଧରି ବୈକୁଣ୍ଠକେ ଯାଉଥିଲା। ଆରେ କଟା ମୁଟା ବାଟେ ପଡ଼ିଥିଲା, ଦେଖି କରି ଡରି ଗଲା। ଦୁର୍ବାସା ମହର୍ଷି ଭକ୍ତି ଭାବ ଧରି ବୈକୁଣ୍ଠକେ ଯାଉଥିଲା। କଟା ମୁଟା ବାଟେ ପଡ଼ିଥିଲା, ଦେଖି କରି ଡରି ଗଲା। ଏ କଟା ମୁଟା ରଟୁଥିଲା, ଏ କଟା ମୁଟା ରଟୁଥିଲା ରାମ ନାଁଟା, ସେ ତ ମୋର୍ ନାଁଟା। ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ଏ ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ସଖା, ଯେତେବେଲେ ଦୁର୍ବାସା ମହର୍ଷି ଋଷି ବୈକୁଣ୍ଠପୁର ଯାଉଥିଲେ, ବାଟେ ଗୁଟେ ଅଚାନକ ଘଟଣାଟେ ଦେଖିଲେ ସଖା। କାଁ ଘଟଣା ଦେଖିଲେ? ତାର ଦେହେ ନାଇନ କି ହାତ ନାଇନ, ଗୋଡ଼ ନାଇନ, କଟା ମୁଡ ଗୁଟେ ବାଟେ ପଡ଼ିଛେ, ସେ ମୁଡଟା ରାମ ନାମ ଉଚ୍ଚାରଣ କରୁଛେ। ସେ ମୁଡକେ ଦେଖିକିରି ଦୁର୍ବାସା ମହର୍ଷି ଋଷି ଡରି ଗଲେ। ଯେନ୍ତା ଲୋକ ହେଲେ ଡରବା। ଯେନ୍ତା ଲୋକ ହେଲେ ଦେଖିକିରି ଡରିକିରି ପଲେଇ ଆଇବା। ଗୋଡ଼ ନାଇନ, ମୁଡ ନାଇନ, ଦେହେ ନାଇନ, ଖାଲି ମୁଡ ଗୁଟେ ଯଦି ବାଟେ ଯଦି ପଡ଼ିଥିବା, ଯେନ୍ତା ଲୋକ ଦେଖିକିରି ପଲେଇ ନି ଆସେ କେଁ? ସତ୍ କଥା। ସେଇ ଦୁର୍ବାସା ଋଷି ଡରିକିରି ପଲେଇ ଆସିକିରି ମତେ କହୁଛନ୍। କାଁ ବୋଲୁଛନ୍? କାଁ ବୋଲୁଛନ୍? ଦୁର୍ବାସା ବଏଲେ ଆଗେ ନାରାୟଣ, କଥାଟେ ଦେଖିଛେ ମୁଇଁ। ତାର ଦେହେ ନାଇନ କି ଗୋଡ଼ ନାଇନ, କାଣା କହେମି ମୁଇଁ? ଦୁର୍ବାସା ବଏଲେ ଆଗେ ନାରାୟଣ, କଥାଟେ ଦେଖିଛେ ମୁଇଁ। ତାର ଦେହେ ନାଇନ କି ଗୋଡ଼ ନାଇନ, କାଣା କହେମି ମୁଇଁ? ଏ କଟା ମୁଠା ରଟୁଥିଲା, ଏ କଟା ମୁଠା ରଟୁଥିଲା ରାମ ନାଁଟା, ପ୍ରଭୁ ତୁମ ନାଁଟା। ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ଏ ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ବୈକୁଣ୍ଠପୁର ଯାଇଥିଲେ। ଓଏ! ବାଟେ ଗୁଟେ ଅଚାନକ ଘଟଣାଟେ ଦେଖିଥିଲେ। କାଁ ଘଟଣା ଦେଖିଥିଲେ? କଟା ମୁଡ୍ ଗୁଟେ ବାଟେ ପଡ଼ିଛେ। ଓଏ! ସେ ମୁଡ୍‌କେ ଦେଖିକି ଦୁର୍ବାସା ମହର୍ଷି ଋଷି ଡରିକିରି ପଲେଇ ଆସିଲେ। ଆର୍ ମତେ କାଣା କହୁଛନ୍ ଜାନିଛ? କାଁ ବୋଲୁଛନ୍? ପ୍ରଭୁ, ଆଜି ମୁଇଁ ଯେତେବେଲେ ବୈକୁଣ୍ଠପୁର ଯାଇଥିଲି, ଓଏ! ତାର୍ ଦେହେ ନେନ କି ଗୋଡ଼ ନେନ, କଟା ମୁଡ୍ ଗୁଟେ ବାଟେ ପଡ଼ିଛେ ପ୍ରଭୁ। ସେ ମୁଡ୍‌ଟା ସଦାବେଲେ ତୁମର୍ ନାଁକେ ଉଚ୍ଚାରଣ କରୁଛେ। ରାମର ନାମ ଉଚ୍ଚାରଣ କରୁଛେ ପ୍ରଭୁ ବୋଲଛନ୍। ରାମ ରାମ ବୋଲି କୌଶିକ ମୁନି ଶୁଣ ପଡ଼ିଗଲା ଢଲି। ଆର୍ ସେ ମୁଡ୍‌କେ ବେକେ ପିନ୍ଧିଛେ ଚାରି ଯୁଗ ଧରି କରି। ରାମ ରାମ ବୋଲି କୌଶିକ ମୁନି ଶୁଣ ପଡ଼ିଗଲା ଢଲି। ଆର୍ ସେ ମୁଡ୍‌କେ ବେକେ ପିନ୍ଧିଛେ ଚାରି ଯୁଗ ଧରି କରି। ଏ ଗୀତ ଲେଖ କି ଭାବି କରି, ଏ ଗୀତ ଲେଖ କି ଭାବି କରି, କିରଟିର୍ ବେଟା, ସେ ତ କିରଟିର୍ ବେଟା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ଏ ମୁଇଁ ତ ଭକତର ସଖା, ମୁଇଁ ତ ଭକତର ସଖା, ଭକ୍ତର ବନ୍ଧୁ ମୁଇଁ କୃପା ସିନ୍ଧୁ। ସଖା, ମୋର୍ ନାଁ ପଚରିଥିଲ, ମୋର୍ ନାଁ କହବାର୍ ପଡ଼ବା? ଏ ଗୋପପୁର ଆସିଛେ ମୁଇଁ ରଙ୍ଗା ଅଧର, ଶିରେ ମଜୁର ଚୂଳ ଦିଶେ ସୁନ୍ଦର। ଏ ଗୋପପୁର ଆସିଛେ ମୁଇଁ ରଙ୍ଗା ଅଧର, ଶିରେ ମଜୁର ଚୂଳ ଦିଶେ ସୁନ୍ଦର। ହାତେ ଧରିଛେ ମୁଇଁ ବଇଁଶୀଧାରୀ, ଶିରେ ମଜୁର ଚୂଳ ଯାଉଛେ ଝଲି। ହାତେ ଧରିଛେ ମୁଇଁ ବଇଁଶୀଧାରୀ, ଶିରେ ମଜୁର ଚୂଳ ଯାଉଛେ ଝଲି। ମୁଇଁ ରାଧା ଲାଗି ବଲି, ମୁଇଁ ରାଧା ଲାଗି ବଲି ମୁଇଁ ହେଲି ଜନମ। ସଖା, ଏ ମୁଇଁ ମନମୋହନ ଚନ୍ଦା ଚରଣ, ମଧୁପୁରେ ସତେ ମୋର ଜନମ। ଏ ଗୋପପୁର ଆସିଛେ ମୁଇଁ ରଙ୍ଗା ଅଧର, ଶିରେ ମଜୁର ଚୂଳ ଦିଶେ ସୁନ୍ଦର। ଏ ଗୋପପୁର ଆସିଛେ ମୁଇଁ ରଙ୍ଗା ଅଧର, ଶିରେ ମଜୁର ଚୂଳ ଦିଶେ ସୁନ୍ଦର। ହାତେ ଧରିଛେ ମୁଇଁ ବଇଁଶୀଧାରୀ, ଶିରେ ମଜୁର ଚୂଳ ଯାଉଛେ ଝଲି। ହାତେ ଧରିଛେ ମୁଇଁ ବଇଁଶୀଧାରୀ, ଶିରେ ମଜୁର ଚୂଳ ଯାଉଛେ ଝଲି। ମୁଇଁ ରାଧା ଲାଗି ବଲି, ମୁଇଁ ରାଧା ଲାଗି ବଲି ମୁଇଁ ହେଲି ଜନମ। ମୁଇଁ ମନମୋହନ ଚନ୍ଦା ଚରଣ, ମଧୁପୁରେ ସତେ ମୋର ଜନମ। ଏ ମୁଇଁ ମନମୋହନ ଚନ୍ଦା ଚରଣ, ମଧୁପୁରେ ସତେ ମୋର ଜନମ। ସଖା, ମଧୁପୁରେ ଜନ୍ମ ହେଲି, ଗୋପପୁରେ ମୁଇଁ ବଢ଼ିଲି, ଦୁଷ୍ଟ କଂସ ପ୍ରତାପକେ ରେ, ମୋର୍ ହାତେ ମୁଇଁ ବିନାଶ କଲି। ମଧୁପୁରେ ଜନ୍ମ ହେଲି, ଏ ଗୋପପୁରେ ମୁଇଁ ବଢ଼ିଲି, ଏ ଦୁଷ୍ଟ କଂସ ପ୍ରତାପକେ ରେ, ମୋର୍ ହାତେ ମୁଇଁ ବିନାଶ କଲି। ରାଧା ଲାଗି ମୁଇଁ ଅବତାର, ରାଧା କେବେ ମୋର ଗଲାହାର। ରାଧା ଲାଗି ମୁଇଁ ଅବତାର, ରାଧା କେବେ ମୋର ଗଲାହାର। ମୁଇଁ ରାଧା ଲାଗି ବଲି, ମୁଇଁ ରାଧା ଲାଗି ବଲି ମୁଇଁ ହେଲି ଜନମ। ମୁଇଁ ମନମୋହନ ଛନ୍ଦା ଚରଣ, ମଧୁପୁରେ ସତେ ମୋର ଜନମ। ମୁଇଁ ମନମୋହନ ଛନ୍ଦା ଚରଣ, ମଧୁପୁରେ ସତେ ମୋର ଜନମ। କନ୍ନା ହେଲା ସଖା, କେନ୍ ନାଁ ସିନେ ପଚରେଇଥିଲ? ଅରିଜିନାଲଟା ମୋର୍ ନାଁ ଶ୍ରୀକୃଷ୍ଣ। ଶ୍ରୀକୃଷ୍ଣ ବୋଲେ ନି ହେଇପାରେ ପିଲା। ବୋଲେ ଶ୍ରୀକୃଷ୍ଣ ତିନି ଅକ୍ଷର ବୁଝାବାକେ ପଡ଼ବା। ଶ୍ରୀ କେ ପାରେ, ଗୁରୁ କେ ପାରେ, ସେନ କେ ପାରେ, ଏଟା ଗୁଟେ ଗୁଟେ କରି ବୁଝାବାକେ ପଡ଼ବା। ଶ୍ରୀକୃଷ୍ଣ ତିନି ଅକ୍ଷର ବୁଝାବାକେ ଗଲେ ପହେଲା ଅକ୍ଷର କେନ୍ଟା ଅଛେ? ପହେଲା ଅଛେ ଶ୍ରୀ। ପହେଲା ଶ୍ରୀ ଅଛେ, ଗୁଟେ ଗୁଟେ କରି ବୁଝାମା ରେ ବାବୁ ଇଟା। ଆଏ ଶ୍ରୀ ଅକ୍ଷରେ ସତ୍ୟ ଭକ୍ତ ବନ୍ତ ସୁତା ସୁତ ଯେ, ବନ୍ତ ସୁତା ସୁତ। ଆଗେ ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଆଗେ ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଶ୍ରୀ ସତ୍ୟରେ ହେ ବିଷ୍ଣୁ, ଶ୍ରୀ ସତ୍ୟରେ। ଛାଡ଼ି ଦେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ଶ୍ରୀ ସତ୍ୟରେ ହେ ବିଷ୍ଣୁ, ଶ୍ରୀ ସତ୍ୟରେ। ସଖା, ଶ୍ରୀ ଅକ୍ଷରେ ସତ୍ୟ ଭକ୍ତ ବନ୍ତ ସୁତା ସୁତ। ସତ୍ୟ ଭକ୍ତଙ୍କର ସୁତା ହେଲେ ଭଗବତୀ, ଭଗବତୀଙ୍କର ସୁତ ହେଲେ ଭଗବାନ ବିଷ୍ଣୁ। ସେଇ ଭଗବାନ ବିଷ୍ଣୁ ଏହି ପ୍ରାଣୀଙ୍କ ମଙ୍ଗଳ ପାଇଁ ଏହି ମର୍ତ୍ତ୍ୟମଣ୍ଡଳେ ଜନ୍ମ ହେଇଥିଲେ ସଖା। ଶ୍ରୀ ଗଲା, ତାପରେ କେନ୍ଟା ଅଛେ ରେ ବାବୁ? ତାପରେ କୁ ଅକ୍ଷର ଅଛେ। ଆଏ କୁ ଅକ୍ଷରେ କୌଶଲ ରାଜା ସୁତା ସୁତ ଯେ, ରାଜା ସୁତା ସୁତ। କୁ ଅକ୍ଷରେ କୌଶଲ ରାଜା ସୁତା ସୁତ ଯେ, ରାଜା ସୁତା ସୁତ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟ ହେଲେ ଜାତ ଯେ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟ ହେଲେ ଜାତ ଯେ। ତ୍ରେତୟାରେ ଶ୍ରୀରାମ, ତ୍ରେତୟାରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ତ୍ରେତୟାରେ ଶ୍ରୀରାମ, ତ୍ରେତୟାରେ। ଅକ୍ଷରେ କୌଶଲ ରାଜା ସୂତା ସୁତ। କୌଶଲ ଦେଶର ରାଜା ଥିଲେ କୌଶଲ। ସେ ନନ୍ଦୀ ଭୃଙ୍ଗୀକେ ଫେର୍ ଡାକମି। ଓଏ! ହେଁ? ବାବୁ, ଶୂନ ଅକ୍ଷରେ ସୁରେଶ୍ୱର ରାଜା ସୂତା ସୁତ। ସୁରେଶ୍ୱର ରାଜାଙ୍କର ସୂତା ହେଲେ ହଏ! ହେଁ? ହଏ! କୃ ଅକ୍ଷରେ କୌଶଲ ରାଜା ସୂତା ସୁତ। କୌଶଲ ଦେଶର ରାଜା ଥିଲେ କୌଶଲ। କୌଶଲ ରାଜାଙ୍କର ସୂତା ହେଲେ କୌଶଲ୍ୟା। କୌଶଲ୍ୟାଙ୍କର ସୁତ ହେଲେ ଭଗବାନ ରାମଚନ୍ଦ୍ର। ସେଇ ଭଗବାନ ରାମଚନ୍ଦ୍ର ଏହି ପ୍ରାଣୀଙ୍କ ମଙ୍ଗଳ ପାଇଁ ଏହି ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇଥିଲେ ସଖା। ଶ୍ରୀ ଗଲା, କୃ ଗଲା, ତାପରେ କେନ୍ଟା ଅଛେ? ଆସିଗଲା ସେନ। ତାପରେ ଶ୍ନ ଅକ୍ଷର ଅଛେ। ଆହେ ଶ୍ନ ଅକ୍ଷରେ ସୁରେଶନ ରାଜା ସୂତା ସୁତ ଯେ, ରାଜା ସୂତା ସୁତ। ଶ୍ନ ଅକ୍ଷରେ ସୁରେଶନ ରାଜା ସୂତା ସୁତ ଯେ, ରାଜା ସୂତା ସୁତ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଦ୍ୱାପରରେ ଶ୍ରୀକୃଷ୍ଣ, ଦ୍ୱାପରରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଦ୍ୱାପରରେ ଶ୍ରୀକୃଷ୍ଣ, ଦ୍ୱାପରରେ। ସଖା, ଶ୍ନ ଅକ୍ଷରେ ସୁରେଶନ ରାଜା ସୂତା ସୁତ। ସୁରେଶ୍ୱର ରାଜାଙ୍କର ସୂତା ହେଲେ ଦେବକୀ, ଦେବକୀଙ୍କର ସୁତ ହେଲେ ଭଗବାନ ଶ୍ରୀକୃଷ୍ଣଚନ୍ଦ୍ର। ସେଇ ଭଗବାନ ଶ୍ରୀକୃଷ୍ଣଚନ୍ଦ୍ର ଏହି ପ୍ରାଣୀଙ୍କ ମଙ୍ଗଳ ପାଇଁ ଏହି ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇଥିଲେ ସଖା। ଆଏ ଶ୍ରୀକୃଷ୍ଣ ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା ଯେ, ସମ୍ପୂର୍ଣ୍ଣ ହୋଇଲା। ହୀନ ଭାଗରଥୀ ଗେହି ଗୀତରେ ଲେଖିଲା ଯେ, ହୀନ ଭାଗରଥୀ ଗେହି ଗୀତରେ ଲେଖିଲା ଯେ, ଚକା ଡୋଲା ହେ ହରି ଚକା ଡୋଲା। ଇ କଲି ଯୁଗେ ମୌନ ଅବତାରିଲା ଯେ, ଇ କଲି ଯୁଗେ ମୌନ ଅବତାରିଲା ଯେ, ଚକା ଡୋଲା ହେ ହରି ଚକା ଡୋଲା। ହରି ଏକ ଦିନ କରେ ନନ୍ଦ ନନ୍ଦନ, ନିଜ ପୁର ପଲଙ୍କରେ ଶୟନ। ଏ ଗୋପ ନାରୀ ସଙ୍ଗେ ରମିବା ପାଇଁ, ଏ ଗୋପ ନାରୀ ସଙ୍ଗେ ରମିବା ପାଇଁ, ଏ ରଙ୍ଗେ ରଙ୍ଗା ଅବତାର ହେଲଇଁ ଯେ ଆଜ ଯାଏ ଗୋପବାଳୀ। ଅବଶ୍ୟ ନଗିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି। ଏ କରିବଇଁ ରାସ କେଳି ମୁଁ ଭାବୁଛି। ତିନ୍ ଥର କହିନେ, ବାପ ସାରୁ କେତେ କି ନାଇଁ ଜାନେ ବୋଲେ ଡାଇରେକ୍ଟ କହିଦେବ। ଚମତ୍କାର ଗୀତେ ଖାଲି କହ। ଯେତେ ଜାଣିଛ କହ। ନାଇଁ ଜାନି। ନାଇଁ ଜାନି ବୋଲେ ଚମତ୍କାର ଗୀତ ଗୁଟେ। ବାବୁ, ଧୋତି ଘରେ ନେଲେ କେନ୍ସି କାମ ନାଇଁ ହୁଏ। ଟିକେ ଜଲଦି ଡାକମା। ସତ୍ କଥା। ଆଏ? ଇ କଦମ ତଲର କଥା ମୁଇଁ କେତେ ସହେମି, ଇ ଯମୁନା ଘାଟର କଥା ମୁଇଁ କେନ୍ତା ଭୁଲିମି? ଇ କଦମ ତଲର କଥା ମୁଇଁ କେତେ ସହେମି, ଯମୁନା ଘାଟର କଥା ମୁଇଁ କେନ୍ତା ଭୁଲିମି? ମୁଇଁ ମରିଗଲା ପଛେରେ, ମୁଇଁ ମରିଗଲା ପଛେରେ ଭାବି ଯିମି। ଜୀବନଟା ଚାଲିଗଲେ ଭଲ୍ ଅଛେ, ଜୀବନକେ ରଖିକରି କିଛି ଲାଭ ନାଇନ। ଯାହାର ଲାଗି ମୋର୍ ଜୀବନଟା ଅଛେ ରେ ବାବୁ, ତାହାକେ ଯଦି ମୁଇଁ ପାଇ ନି ପାରଲି, ମୋର୍ ଜୀବନକେ ରଖିକରି ମୁଇଁ କାଁ ଲାଭ ଅଛେ? ମୁଇଁ ମରିଗଲା ପଛେରେ, ମୁଇଁ ମରିଗଲା ପଛେରେ ଭାବି ଯିମି। ଥରେ ଚାଲିଆ, ଏ ଥରେ ଚାଲିଆ, ଚାଲିଆ ଗୋ ଦୂତିକା, ରାଧାର ବିନା କେନ୍ତା ମୁଇଁ ଏ ବଚି ରହେମି। ଇ କଦମ ତଲର କଥା ମୁଇଁ କେତେ ସହେମି, ଯମୁନା ଘାଟର କଥା ମୁଇଁ କେନ୍ତା ଭୁଲିମି? ଇ କଦମ ତଲର କଥା ମୁଇଁ କେତେ ସହେମି, ଏ ଯମୁନା ଘାଟର କଥା ମୁଇଁ କେନ୍ତା ଭୁଲିମି? ମୁଇଁ ମରିଗଲେ ପଛରେ, ମୁଇଁ ମରିଗଲେ ପଛରେ ଭାବି ଯିମି। ଥରେ ଚାଲିଆ ଚାଲିଆ ଗୋ ଦୂତିକା, ରାଧାର ବିନା କେନ୍ତା ମୁଇଁ ବଚି ରହେମି? ଏ ଥରେ ଚାଲିଆ ଚାଲିଆ ଗୋ ଦୂତିକା, ଏ ରାଧାର ବିନା କେନ୍ତା ମୁଇଁ ବଚି ରହେମି? ଏ ତ୍ରେତୟା ଯୁଗରେ ଜାଣ ମାଗି ସତ୍ୟ କରି ଗୋ କହିଥିଲା। ଏ ସୀତା ରୂପେ ପାତାଳକୁ ଗଲା, ତାର ପଣ ଧରିଥିଲି ମୁଇଁ ଗା ଭଲା। ଏ ତ୍ରେତୟା ଯୁଗରେ ଜାଣ ମାଗି ସତ୍ୟ କରି ଗୋ କହିଥିଲା। ଏ ସୀତା ରୂପେ ପାତାଳକୁ ଗଲା, ତାର ପଣ ଧରିଥିଲି ମୁଇଁ ଗା ଭଲା। ସେ କଥାକେ ଧନ ମନେ ପଡୁଛେ, ଯେତେ ବୁଝାଲେ ମନ ନାଇଁ ବୁଝୁଛେ। ସେ କଥାକେ ଧନ ମନେ ପଡୁଛେ, ଯେତେ ବୁଝାଲେ ମନ ନାଇଁ ବୁଝୁଛେ। ମୁଇଁ ମରିଗଲେ ପଛରେ, ମୁଇଁ ମରିଗଲେ ପଛରେ ଭାବି ଯିମି। ମୁଇଁ ମରିଗଲେ ପଛରେ, ମୁଇଁ ମରିଗଲେ ପଛରେ ଭାବି ଯିମି। ଏ ଥରେ ଚାଲିଆ ଚାଲିଆ ଗୋ ଦୂତିକା, ରାଧାର ବିନା କେନ୍ତା ମୁଇଁ ବଚି ରହେମି? ଏ ଥରେ ଚାଲିଆ ଚାଲିଆ ଗୋ ଦୂତିକା, ଏ ରାଧାର ବିନା କେନ୍ତା ମୁଇଁ ବଚି ରହେମି? ସଖା, ଦୂତୀ ଘର୍ ଗେଲେ କେନ୍ସି କାମ୍ ନାଇଁ ହୁଏ। ଏକଲାର ଭେକଲା, ଯୁଡ଼ିକେ ଘୁଡ଼ି ନେଲେ କେନ୍ସି କାମଟେ କରି ନାଇଁ ପାରୁ। ଆଗୋ ଆସ ଦୂତୀ ଗୋ ମୋର ଲବଙ୍ଗ ଲତା। ଏ ମୋର୍ ରାଧାକେ କହେବ, ମୋର୍ ସୁନାକେ କହେବ, ମୋର୍ ରାନୀକେ କହେବ, ମୋର୍ ମାଇକେ କହେବ ମୋର୍ ମନର କଥା ଗୋ। ସୁନାକେ କହେବ ମୋର୍ ମନର କଥା ଗୋ। ଆସ ଦୂତୀ, ଆସ ଦୂତୀ, ଆସ ସୁନା ଲବଙ୍ଗ ଲତା। ମୋର୍ ମାଇକେ କହେବ, ମୋର୍ ସୁନାକେ କହେବ, ମୋର୍ ରାନୀକେ କହେବ। ମୋର୍ ମାଇକେ କହେବ ମୋର୍ ମନର କଥା ଗୋ। ଆସ ଦୂତୀ, ଆସ ଦୂତୀ, ଆସ ସୁନା ଲବଙ୍ଗ ଲତା। ସଖା, କଦମ ତଲେ ଛନେ ଦେଖିଛେଁ, ଦେଖଲା ବେଲୁ ମୁଇଁ ଘାଟି ହେଉଛେଁ ଗୋ, ଦେଖଲା ବେଲୁ ଘାଟି ହେଉଛେଁ। କଦମ ତଲେ ଛନେ ଦେଖିଛେଁ, ଦେଖଲା ବେଲୁ ମୁଇଁ ଘାଟି ହେଉଛେଁ ରେ, ଦେଖଲା ବେଲୁ ଘାଟି ହେଉଛେଁ। କେନ୍ତା ଲାଗୁଛେ? ସପୁର ମୟୂର ଗେଲେଇ କଥା ଗୋ। ସେ ସପୁର ମୟୂର ଗେଲେଇ କଥା ଗୋ। ଆସ ଦୂତୀ, ଆସ ସୁନା, ଆସ ଦୂତୀ ଲବଙ୍ଗ ଲତା। ଆଗୋ ମନର କଥା କହେବ ଧନ, ସେ ଜୀବ ମୁଇଁ ପରମ ଗୋ, ସେ ଜୀବ ମୁଇଁ ପରମ। ଏ ମନର କଥା କହେବ ଧନ, ସେ ଜୀବ ମୁଇଁ ପରମ ଗୋ, ସେ ଜୀବ ମୁଇଁ ପରମ। ଇଟା ରସିକ ସାହୁର ପୁରାଣ ଲେଖାରେ। ଇଟା ରସିକ ସାହୁର ପୁରାଣ ଲେଖା ଗୋ। ଆସ ଦୂତୀ, ଆସ ସୁନା, ଆସ ଦୂତୀ ଲବଙ୍ଗ ଲତା। ସଖା, ଦୂତୀ ଘରେ ଆସଲେ ବଲବୁ ରେ ବାବୁ, ତମକୁ ବାବୁ ଖୋଜୁଥିଲେ ବଲବୁ, ଆଉ ତାକୁ ରେ ଭର୍ତ୍ତେ ସୁର୍ତ୍ତେ କି ରଖିଥିବୁ।